ହ୍ୟାଲୋ ଗାଇସ୍, ଆଜକା ଆମେ ଗୁଟେ ସୁଟ୍‌ରେ ପଲେଇ ଆଇଛୁଁ। ଦେଖି ପାରୁଥିବ, ଏଇଟା ଆମର ସୈନ୍ୟ ଦଳ ମାନେ ରେଡି ହେଇଯାଇଛନ୍। ଦେଖି ପାରୁଥିବ, ଆମର ଏଇଟା ବି ରେଡି ହେଇଗଲାନ ସୁଟ୍ କରବାର୍ ଲାଗି। ଏଇଟା ଆମର ଆଜ୍ଞା ମାନେ ସମସ୍ତେ ଅଛନ୍। ସେଆଡ଼େ ଦେଖି ପାରୁଥିବ, ଆମର ଡାଇରେକ୍ଟର ଆଜ୍ଞା ଲୁକିଛନ୍। ଆର୍ ଦେଖୁନ୍, ଦୁଇ ଦୁଇ ପଦ ଶୁନମା କାଣା କହେବେ ଆମର ସୁଟିଂ କେ ନେଇକରି ଯେ। ଆଉ ଫାର୍ଷ୍ଟ ପଚରାମା, ଆମର ଇଏ ଆଜ୍ଞାଟା ଅଛନ୍। କାଁ ଦର୍ଶକ ହୋ? ହେଁ? କହ, କହ, ଦୁଇ ପଦ କହ। ତୁମର ସୁଟିଂ କେ ନେଇକରି ତୁମର ଏଇ କାଁ କାଣା କେନ୍ତା କେନ୍ତା କି କହ। ନାଇଁ, ନାଇଁ, ଆମର ଆକାଶ ଦା କହେବେ। ସୁଟିଂ କେ ନେଇକରି ଆମେ ପୁରା ବହୁତ ଇଣ୍ଟରେଷ୍ଟରେ ଅଛୁଁ। ତ ବାକି ଇ କମେଡିଟା କେ ନେଇ ତମର ଲାଗି ଖାଲି ବନା ହଉଛେ, ଘର ଭିତରେ ଲୁକିକରି ଦେଖବ। ହେଁ? ବୁଝଲ କି ନି? ହଁ, ତ ଦେଖି ପାରୁଥିବ, ଘର ଭିତରେ ଲୁକିକରି ଦେଖବ। ତାପରେ ତୁଇ କହିଦେ ଭାଇ। ତୁମେ ଟିକେ କହ, କାଁ କାଣା। ଏଟା ଗୋଟେ ଆସୁଛେ, ଟିକେ ଭଲ୍ ଲାଗ୍ବା ବୋଇଲେ ଲାଇକ୍, ସେୟାର କରବ। ଆମର ତ ଅଛନ୍ ହ୍ୟାଣ୍ଡସମ୍ ବାବୁ, ଦେଖୁଛ କି ନି? କାହିଁର କେନ୍ତା ହ୍ୟାଣ୍ଡସମ୍ ବାବୁ, ଦେଖୁଛ କି ନି? ଏ ମାନେ ଘିଚି ଘିଚି ନେଇ ଗଲାନ, ଖରା ବି ବହୁତ କରୁଛେ। ହଁ। ଚାଲ, ଚାଲ, ଆମେ ସୁଟିଂ ଯିମା, ସୁଟିଂ। ତ ଆମେ ରେଡି ହେଇଯିମା ଏଇଟା। ରହ, ରହ, ଆମ ଡାଇରେକ୍ଟର ଦାଦାକେ ଟିକେ ଦେଖମା। ଦାଦା, ଏକ୍ସକ୍ୟୁଜ ମି, ଟିକେ ଦେଖ। ଆରେ, ଆରେ, ହା କରିଦିଅ ଟିକେ। ଆରେ, ପଳେଇ ଗଲେ ଲାଜି କରି।